ତ ଫ୍ରେଣ୍ଡସ୍, ଫାଇନାଲି ଆମେ ପଲେଇ ଆସିଲୁନ ଲୋୟର ସୁକତେଲ ଡ୍ୟାମ୍। ଦେଖି ପାରୁଥିବ କେତେ ଜୋରେ ପାଏନ୍ ପଡୁଛି ପୁରା। ପଲାରେ କାନେ କୁନା ବାଇ ଦେବା। ସିଆଡ଼େ ବି ଯେତେ ଭିଡ଼, ପୁରା ଇଆଡ଼େ ବି ଭାଇ ସେତେ ଭିଡ଼। ଦେଖ, ପୁରା ଯାଉଛନ୍ ଖାଲି, ଉପରୁ ଆସୁଛନ୍ ଖାଲି। Hello friends, welcome to my new vlog. ତ କେନ୍ତା ଅଛନ୍ ଆପଣମାନେ? I Hope, ଆଶା କରୁଛେ ଆପଣମାନେ ମସ୍ତ ତାଗଡ଼ା ଥିବେ ଆଉ ନିଜର ନିଜର ଘରେ ଥିବେ। ତ ଫେର୍ ନେଇକରି ଆସିଛେ ଆପଣମାନେ ଗୋଟେ ଶାନଦାର ଆଉ ଜବରଦସ୍ତ ବାଲା ଭ୍ଲଗ୍। ତ ବିନା ଡେରି କରି ଚାଲ ଭ୍ଲଗ୍ କରିଦେମା ଷ୍ଟାର୍ଟ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଟିକେ ସ୍ୟାଡ୍ ହେବାର୍ କେ ଯାଉଛେ, କାଏଁ କି ବେଲେ ଆଜି ଯାଉଛୁ ଆମେ ସୁକତେଲ ଡ୍ୟାମ୍, ଯେନ୍ଟା କି ଡୁଙ୍ଗରିପାଲି, ଯେନ୍ଟା କି ଗାଁ ମାନେ ବୁଡ଼ି ଯାଇଛେ, ତ ସେନ୍କେ ଯାଉଛୁ ଆମେ। ତ ଭ୍ଲଗ୍ଟା ବାକି ବହୁତ ଇଣ୍ଟରେଷ୍ଟିଂ ହେବାର୍ କେ ଯାଉଛେ, ଆଉ ବାକି ଦୁଃଖ ଲାଗ୍ବା। ତ ଦେଖି ପାରୁଥିବ, ଆମେ ରେଡ଼ି ହେଇକରି ବାହାରିଲୁ ଅଧା ବାଟକେ ଭିଲ, ଆଉ ଏଇଟା ଦେଖି ପାରୁଥିବ ମୋର୍ ଦାସୀ ମୋର୍ ଭେନେ ଅଛନ୍, ହାଇ ଟିକେ କରିଦିଅ। ତ ଡାଇରେକ୍ଟ ସେନ୍କେ ଯାଇକରି ମିଲୁଛୁ, ଚାଲ ବସ୍। ତ ଫ୍ରେଣ୍ଡସ୍, ଆମେ ଅଧାରୁ ପଲେଇ ଆସିଲୁନ, ଆଉ ଯିବାର୍ କେତେ କିଲୋମିଟର ଅଛି କି? 2 କିଲୋମିଟର ଅଛି ଯିବାର୍ କେ ବାକି। ତ ଯାଇକରି ଡାଇରେକ୍ଟ ତମକୁ ସେନ ମିଲୁଛେ, ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପଲେଇ ଆସିଲୁନ ଲୋୟର ସୁକତେଲ ଡ୍ୟାମ୍। अभी मजा आएगा ना भिड़ू। ଆଉ ହଁ, ଇହାନେ ଯିମୁ ଆମେ ଡ୍ୟାମ୍ ନିକେ। ତ ଯିମା, ଆଉ ଦେଖି ପାରୁଥିବ କେନ୍ତା କାମ ହଉଛେ ଇହାନିକା, ବ୍ୟାକ୍ ସାଇଡ୍ରେ ଦେଖି ପକ ଟିକେ କେନ୍ତା କାମ ହଉଛେ ଡ୍ୟାମ୍ର ପ୍ରୋଜେକ୍ଟ ଲାଗି। ଆଉ ଇ ଜାଗାରେ ନା ବହୁତ ଭିଡ଼ ହେଇଛନ୍, ଦେଖି ପାରୁଥିବ କେନ୍ତା ଗାଡ଼ି ମଟର ସବୁ ରଖା ହେଇଛେ। ଆଉ ଦେଖି ପାରୁଥିବ ଇ ଜାଗାକେ ବହୁତ ଲୋକ୍ ଦେଖି ଆସୁଛନ୍, ଆଉ ଯେତେ ଲୋକ୍ ଦେଖି ଆସିଛନ୍ ନି, ଆଉ ହେତେ ଲୋକ୍ ଇଆଡୁ ଦେଖିକରି ଯାଉଛନ୍ ବିଲା। ତ ଇହାନିକା ଯିମା ଆମେ ଉପରକେ, ଯେନ୍ଟା କି ଦେଖି ପାରୁଥିବ ବ୍ୟାକ୍ ସାଇଡ୍ରେ ଆସୁଛନ୍ ଯେନ୍ଟା କି ଉପରୁ। ତ ଇହାନିକା ଆମେ ଯିମା ତଲେ ଉପରକେ ଆଉ ଦେଖିକରି ଆସ୍ମା। ତ ଭିଡ଼ିଓରେ କଣ୍ଟିନ୍ୟୁ ରହ, ଜାଣା ହେବା ସବୁ ବାକି ମୁଇଁ ଦେଖାତେ ଯାଉଛେଁ। ତ ଚାଲ। ତ ଫ୍ରେଣ୍ଡସ୍, ଦେଖି ପାରୁଥିବ ଫାଇନାଲି ଆମେ ଉପରେ ପଲେଇ ଆସିଲୁନ, ଆଉ ଯେତେ ଜୋରେ ଗହଦୁଛେ କହନ ଭାଇ, ପୁରା ବହୁତ ଜୋରେ ଗହଦୁଛେ ବିଲ। ଆଉ ଦେଖି ପକ ଯେନ୍ଟା କି ଆମର୍ ଡୁଙ୍ଗରିପାଲି, ସୁକତେଲ ଡୁଙ୍ଗରିପାଲି ଯେନ୍ ଗାଁ ମାନେ ବୁଡ଼ିଛେ, ତ ସେଟା ମୁଇଁ ଇହାନେ ଦେଖାମି। ତ ଦେଖି ପକ, ଏଇଟା ହଉଛି ଡୁଙ୍ଗରିପାଲି, ଯେନ୍ଟା କି ଦେଖି ପାରୁଥିବ ଚାରିଆଡ଼େ ଖାଲି ପାଏନ୍ ହିଁ ପାଏନ୍ ଦିଶୁଛେ, ଆଉ ଯେନ୍ଟା କି ମଝିରେ ବଡ଼ ବଡ଼ ଗଛ ମାନେ ଅଛି, ସେଟା ଖାଲି ଗୁଟେ ଗୁଟେ ଦିଶୁଛେ, ଆଉ ଘର ମାନେ ବିଲକୁଲ ଦିଶବାର୍ ନି, ସବୁ ବୁଡ଼ି ଗଲାନ ପାଏନ୍ ଲାଗି। ଆଉ ହଁ, ଇ ଡୁଙ୍ଗରିପାଲି ଗାଁନୁ ଯେନ୍ ଲୋକମାନେ ବି ବିସ୍ଥାପିତ ହେଇଛନ୍, ତାହାକୁ ମୁଇଁ ଏତ୍କି କହେମି କି ଯେନ ବି ଥନ୍ ସେମାନେ ଭଗବାନଙ୍କ କୃପାରୁ ସେମାନେ ଭଲରେ ଥନ୍। ଆଉ ହଁ, ଆମେ ଆଉ ଲୋକମାନେ, ବହୁତ ଲୋକ ଇନକେ ଦେଖି ଆସିଛୁଁ ଆଉ ବହୁତ ଭଲ ଲାଗୁଛେ। ବାକି ଯାହାର ଘର ମାନେ ବୁଡ଼ି ଯାଇଛେ, ତାହାକୁ କେନ୍ତା ଲାଗୁଥିବା? ପୁରା ବହୁତ ଦୁଃଖର କଥା ଭାଇ। A few moments later. ତ ଫ୍ରେଣ୍ଡସ୍, ମୁଇଁ ଚଢ଼ୁଛେଁ ଉପରକେ, ଦେଖି ପାରୁଥିବ କେନ୍ତା ଡଙ୍ଗର ଅଛି, ବଢ଼େ ଡଙ୍ଗରଟେ ପୁରା। ଚଢ଼ୁଛେଁ ମୁଇଁ ଇଟା। ମୋର୍ ଭେନେ ଆର୍ ମୋର୍ ଦାସୀ କିଙ୍ଗେ ପଲେଇ ଯାଇଛନ୍ ମତେ ଛାଡ଼ି କରି। ଆଚ୍ଛା। ତ ଫ୍ରେଣ୍ଡସ୍, ଦେଖି ପାରୁଥିବ ଆମେ ଫାଇନାଲି ଉପରକେ, ପୁରା ଉପରେ ପଲେଇ ଆସିଲୁନ, ଆଉ ଭ୍ୟୁ ଚେକ୍ କର ଭାଇ। ପଥର ମାରିଛି ବାକି ଡେଗେଇ ନି ପାରବା, ଇନ ପାନି ନି ପକେଇ ପାରବା। ଦେଖି ପକ ଟିକେ। ପଲାନ୍ ଲାଗୁଛେ ବାକି, ଇନ ପଡୁଛେ ବାକି। ପାନି ମାର, ମାର, ମାର। ମୋର୍ ଦାସେ ମାରବେ। ପୁରା ଡେଗି ଗଲି ଏନ୍ତା ଦିଶୁଛେ ବାକି ପାନି ନି ପଡବାର୍। ପଡଲା ଭେନ୍। ଶୁନି କେହି ହେଇଛେ, ମୁଇଁ ଗୁଟେ ମାରମି ଆନିକା। ପଲାରେ କାନେ କୁନା ବାଇ ଦେବା। ଓ, ନା ପଡ଼ିଗଲା। ତ ଫ୍ରେଣ୍ଡସ୍, ଇହାନିକା ଆମେ ଉପରୁ ତଲକେ ଉତରମୁ। ଭାଇ, ବହୁତ ପୁରା ଗୋଡ଼ ହାତ ଚିଉଛେ ପୁରା, ଯେତେ ଖାଲି ଚଢ଼ି ଗୋଡ଼ ହାତ ଚିଉଛେ ବେଲେ ଉତରଲେ କେନ୍ତା ଲାଗ୍ବା ଭାଇ? ପୁରା ଚାଲ ଉତରମା ଆମେ ଇହାନିକା, ଚାଲ। A few moments later. ତ ଫ୍ରେଣ୍ଡସ୍, ଫାଇନାଲି ଉପରୁ ପୁରା ତଲକେ ପଲେଇ ଆସିଲୁ ନା। ଆଉ ହଁ, ଆପଣ ଯେନ୍ ଦେଖୁଛନ୍ ସେ ଉପର, ପୁରା ସେହିଙ୍କେ ଚଢ଼ିଥିଲୁ। ଆଉ ଦେଖି ପକ ପାଏନ୍ ବିଲ କେନ୍ତା ଆସୁଛେ। ଆଉ ପାଏନ୍ ଯେନ୍ ସାଇଡ୍ ବୁଝେ, ପୁରା ପୁରି ଗନ୍ଧି ପୁରା ଭକ୍ କରୁଛେ ଭାଇ, ପୁରା ଗନ୍ଧି ଯାଉଛେ ପୁରା। କାଣା କେନ୍ତା ଗନ୍ଧି କି ଆମର ପୁରା ମୋବିଲ, ପୁରା ମୋବିଲ ଏନ୍ତା। ପୁରା ପୁରି ସବୁ ମିଶି ଯାଇଛେ ତ, ସେଥିର୍ ଲାଗି ଗାଁ ମାନଙ୍କଟା ବି ଜାଣା ରଖିଛେ, ତେଲ୍ ତୁଲା ସବୁ ମିଶି ଯାଇଛେ। ତ ସେଥିର୍ ଲାଗି ପୁରା ସେଣ୍ଟ ପଳଉଛେ ଭାଇ ସାହେବ, ପୁରା ଏନ୍କି ଆସଲେ ନା, ପୁରାପୁରି ଝୁରି ମରିଛେ ବାକି ସେନା ପୁରା ଟ୍ରକ୍ ସବୁ ଛୁଟି କରି ନ ପଡୁଛେ ନା ଭାଇ। ତ ଭିଡିଓରେ କଣ୍ଟିନ୍ୟୁ ଜାଣା ସବୁ ଆଗକେ ମୁଇଁ ଦେଖା ଦେଲି ଯାଉଛେଁ। ଦେଖି ପାରୁଥିବ କେତେ ଜୋରରେ ପାଏନ୍ ପଡୁଛେ, ପୁରା ବହୁତ ଜୋରରେ ପାଏନ୍ ପଡୁଛେ ଭାଇ। ଦେଖଲେ ପୁରା କେନ୍ତା ଲାଗୁଛେ ଭାଇ। ଲୋୟର ସୁକତେଲ ଡ୍ୟାମ୍ ଦେଖବାର୍ ଲାଗି ବହୁତ ଲୋକ୍ ବହୁତ ଦୂରୁ ଆସୁଛନ୍। ଆର୍ ଦେଖି ପାରୁଥିବ ବି ସିଆଡ଼େ ବି ଯେତେ ଭିଡ଼, ପୁରା ଇଆଡ଼େ ବି ଭାଇ ସେତେ ଭିଡ଼। ଦେଖ, ପୁରା ଯାଉଛନ୍ ନାଲି, ପୁରା ଆସୁଛନ୍ ନାଲି, ପୁରା ଦେଖିବ କରି। ତ ଫ୍ରେଣ୍ଡସ୍, ଲୋୟର ସୁକତେଲ ଡ୍ୟାମ୍ ଯେନ୍ଟା କି ଲେଖା ହେଇଛେ, ସେନ୍କି ଆମେ ପଲେଇ ଆସିଲୁନ। ଆଉ ଚେକ୍ କର ଭାଇ। ଆଉ ହଁ, ଯେତେ ଗାଡ଼ି ମଟର ଆୟା ବାୟା ହଉଛେ ନି କହ, ପୁରା ଯେନ୍ ଲୋକ୍ ଦେଖୁଛନ୍ ରିଆକ୍ସନ୍, ପୁରା ଭାଇ ଭ୍ଲଗ୍ ବନେଇ ହିଁ ନି ପାରବା ଭାଇ, କିଛି କହି ନି ପାରବା। କାଣା କର୍ମା କହ, ହେନ୍ତା ହିଁ ହଉଛେ ଭାଇ। ଏନେ ସବୁ ଖାଇବାର୍ କେ ମିଲୁଛେ ଇଟା। ତ ଫ୍ରେଣ୍ଡସ୍, ଭିଡିଓଟାକେ ଇନ ହିଁ ଏଣ୍ଡ କରିଦେମା। ଆଉ ମୁଇଁ ମୋର୍ ଫ୍ରେଣ୍ଡସ୍ ମାନଙ୍କୁ ଏତିକି କହେମି କି ଚ୍ୟାନେଲ୍ କେ ନୂଆ କରି ଆସିଥିଲେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ତ ମୁଇଁ ରହିଲି, ଫେର୍ ଥରେ ଦେଖାମା ନେକ୍ସଟ ଭ୍ଲଗ୍ ରେ। ତ ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜିର